ହେଟା ଦେଖ, ବ୍ଲାକ୍ କଲର୍‌ର ହେଟା ମୁଭମେଣ୍ଟ ଯେନ୍ କରୁଛେ, ସେଟା ପୋକ୍ ଏ ଆକ୍ଚୁଆଲିରେ। ଏଇଟା ଛତୁଆ ମିଲିଛେ ଅଙ୍ଗନବାଡ଼ି ସେଣ୍ଟରରୁ। ଯେହେତୁ ମୁଇଁ 8 ମନ୍ଥ ପ୍ରେଗନେଣ୍ଟ ଅଛେ, ତ ରେଜିଷ୍ଟ୍ରେସନଟା ଆମର ସବ୍ ସେଣ୍ଟର ଅଣ୍ଡରରେ ଏକା ହେଇଥିଲା ମୋରଟା, ତ ସେଥିର ଲାଗି ମତେ ଇନୁ ଏକା ସବୁ ଖାନା ମିଲୁଛେ। ତ ଗଲା ଥର ବି ଆମର ଯେନ୍ ମିଲିଥିଲା ଛତୁଆ, ସେଟା ବହୁତ ଖରାପ କ୍ୱାଲିଟିର ଥିଲା। ଆଉ ଇଥର ବି ଯେନ୍ଟା ମିଲଛେ, ଇଟା ବହୁତ ଖରାପ କ୍ୱାଲିଟିର ଅଛେ। ଇତାର ମେକିଂ ବି ଏବେ 25/6ରେ ଏକା ହେଇଛେ, ତଥାପି ବି ଆଜି ହେଲା ଜୁଲାଇ 6 ତାରିଖ, ମାନେ ହାର୍ଡଲି 10-11 ଦିନ ହଉଛେ। ତ ସେ ତାର୍ ଭିତରେ ଯଦି ଏତେ ଯଦି ପୋକ୍ ହେଇଯିବେ, ତ ଇଟା ଖାଇବାର୍ ଲାୟକ ଏକା ନେଇ ସେ। ତାର୍ ମାନେ ପଶୁମାନକେ ଏନ୍ତା ଜିନିଷ୍ ଦିଆଯାଏସି, ଗୁଟେ ମଣିଷକେ ଗୁଟେ ପୋକ୍ ବାଲା ଜିନିଷ୍ ଆମେ ଦେମା କେଁ ଖାଇବାର୍ ଲାଗି? ଯାହାହେଲେ ବି ଆମେ ପ୍ରେଗନେଣ୍ଟ ଅଛୁଁ, ଆମର୍ ଛୁଆ କେନ୍ତା କରି ଭଲ୍ ରହେବା, ପୋଷକ ତତ୍ତ୍ୱ ପାଇପାରବା, ସେଥିର ଲାଗି ବୋଲିକିନା ଏଇଟା ସରକାର ଦଉଛନ୍। ଯଦି ସେଟା ଯଦି ସେମାନେ ଭଲସେ ସପ୍ଲାଏ ନି କରବେ, ତ କାଏଁ ଲାଭ? କିଛି ଗୁଟେ ଆକ୍ସନ୍ ଆକ୍ଚୁଆଲି ନେବାର୍ କଥା ତାର୍ ଉପରେ, ଭଲ୍ ଜିନିଷ ସପ୍ଲାଏ କରବାର୍ କଥା ଏସଏଚଜି ବାଲେ ଭଲ୍ ଜିନିଷ ବନେଇକିନା।